ହ୍ୟାଲୋ, ହାଏ, ସମସ୍ତଙ୍କୁ ଜୁହାର। ଚାଲୁନ୍ ଆସୁନ୍, ମୁଇଁ ଆଜି ଆପଣମାନକେ ମୁଇଁ ପଞ୍ଜାବ କ୍ଲଥ୍ ଷ୍ଟୋର୍ ସପିଂ ମଲ୍ ଦେଖାବି। ଆଉ ଆମେ ଫାର୍ଷ୍ଟ ଟାଇମ୍ ଇଠାନେ ଆଜି ଆସିଛୁଁ, କାଏଁଯେ କହିଲେ ଆମର୍ ଛୁଆମାନଙ୍କର ବର୍ଥଡେ ଅଛେ, ତ ସେଥିର୍ଲାଗି ବୋଲିକିରି ତାଙ୍କର୍ ଲାଗି ଡ୍ରେସ୍ କିଣବାର୍ ଲାଗି ଆସିଥିଲୁ। ଆଉ ଦେଖୁନ୍, ଏତେ ମାନେ ସାମାନ ଦେଖିଲେ ଆପଣମାନେ ପୁରା ଏଠାନେ ବଢ଼ିଆ ସେ ଖାଡ଼ା। ଜିନିଷ୍ ବି ଆପଣମାନେ ଭାବି ନାଇଁ ପାରନ୍, କାଏଁଯେ କହିଲେ ଏତେ ସୁନ୍ଦର ସୁନ୍ଦର କି ଆପଣମାନେ ଗୁଟେ କିଣବି କହିବେ, ସେ ଜାଗାରେ 10 ଖଣ୍ଡ ନେବି ବୋଲିକିରି ଭାବବେ, କିନ୍ତୁ ଏଠାନେ ପଇସା ନାଇଁ ଥିଲେ ଆପଣମାନେ କିଛି କିଣି ନାଇଁ ପାରନ୍। କାଏଁଯେ କହିଲେ ବହୁତ ସୁନ୍ଦର ସୁନ୍ଦର, ବହୁତ ପୁରା ମତେ ତ ସବୁ କିଛି ବହୁତ ବଢ଼ିଆ ଲାଗଲା। ଆଉ ମୋର୍ ସାନ୍ ଝି ତ ସେ ଲେହେଙ୍ଗା ବାଛଲା। ଏଟା ଦେଖୁନ୍, କେତେ ଲେହେଙ୍ଗା ନେଇକରି କେତେ ଖୁସି ଲାଗୁଛେ ତାକେ। ଆଉ ବଡ଼୍ ଝି ନେଲା ଲଙ୍ଗ୍ ଡ୍ରେସ୍। ତ ଆଗକେ ଦଶହରା ଆସୁଛେ, ସେଥିର୍ଲାଗି ବୋଲିକରି କିଛି ଖାସ୍ ନାଇଁ ଦଉଁ, ଦୁଇ ଛୁଆଙ୍କର ଲାଗି ବର୍ଥଡେ ବି ସେଲିବ୍ରେଟ୍ କରବେ ଆଉ ଦଶହରା ବି ଦେଖିବେ ବୋଲିକରି। ଆଉ ମୋର୍ ଲାଗି କିଛି ନାଇଁ ନେଇ, ମୋର୍ ଲାଗି ବି ପସନ୍ଦ ଲାଗୁଥିଲା, ବାକି ମୁଇଁ ନାଇଁ ନେଇ, ନେକ୍ସଟ ଟାଇମ୍ ମୁଇଁ ଆସ୍ମି ନେବି।